ମକେ କେନ୍ ଦିଗେ ଆସିଛ ବୋଲଛତ୍ କେଁ ହୋ? ଦେଖୁଛ ତ, ଜଙ୍ଗଲ ଭିତରକେ କାଁ କରୁଛତ୍ ବୋଲଛତ୍ କେଁ? ଇଟା ଦେଖୁଛ ତ। ଆର୍ ଇମାନେ କାଁ କରୁଛତ୍ ଯେ, ଚାଲନ୍ ଏଇ ଭିଡିଓକୁ ଲାଷ୍ଟ ତକ୍ ଦେଖ, ତବେ ଏକା ଜାନି ପାରବେ। ହ୍ୟାଲୋ ଦୋସ୍ତ, ମୋର୍ ଭିଲେଜ ଲାଇଫ ଷ୍ଟାଇଲ ବ୍ଲଗ୍‌ରେ ସ୍ୱାଗତ କରୁଛେଁ ଆର୍ ପିଆର ଭରା ନମସ୍କାର। ଆପଣମାନେ ଭିଲେଜ ଲାଇଫ ଷ୍ଟାଇଲ କେନ୍ତା କରସି ତମକେ ଦେଖଉଛେଁ ଆଜି। ଲାଷ୍ଟ ତକ୍ ଦେଖ ଭାଇ, ଭିଡିଓକେ ଭଲ୍ ଲାଗଲେ ସବସ୍କ୍ରାଇବ୍ ଗୁଟେ କରିଦେବେ, ଲାଇକ୍ କମେଣ୍ଟ ନିହାତି କରିବେ ଭାଇ। ଭିଲେଜ ଲାଇଫରେ କେନ୍ତା ପରିସ୍ଥିତିରେ କାମ କରବା ପଡ଼ସି ଭାଇ, ଆଜି ଦେଖଉଛେଁ। ଭିଡିଓକେ ଏଣ୍ଡ ତକ୍ ଦେଖ ଭାଇ। ଆର୍ ମୁଇଁ କାଁ କାମ କରି ଯିବାର ଅଛେ, ଚାଲ ଦେଖଉଛେଁ। ପ୍ଲିଜ୍ ଭାଇକେ ସପୋର୍ଟ କର। ଆର୍ ଚାଲ ଦେଖଉଛେଁ। ଦେଖିପାରୁଥିବେ ଗାଇସ୍, ଏଟା ଆମର ଗାଁ। ପାଖକେ ପଲେଇଲି, ଆମର ଗାଁ କେନ୍ତା ଅଛେ କମେଣ୍ଟ କର ଭାଇ, ଆର୍ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କର। ଚାଲ, ଦେଖୁଛ ତ, ମୁହଁ ମୁହାଁ ଧୋଇଲି ଆର୍ ମୁଇଁ ଆସିଛେ। ଏଟା ଆମର ଗାଁ। ଆଜି ଯିବାର ଅଛି ମତେ ପତ୍ର ଗୋଛା କୁଟି। ଦେଖୁଛ ତ, ଆମର ଗାଁ ଏନ୍ତା ଅଛେ। ଆଜି ପେନ୍ ମାନେ ଦେଇଛେ, ଦେଖୁଛ ତ, କେନ୍ତା ବଇଡ଼ ଛୁଟି ଯାଉଛେ ଆମର ଗାଁ ତରା ତରା। ଫାଇନାଲି ଦେଖିପାରୁଥିବେ, ଇଆଡ଼କେ କେନ୍ତା ଅଛେ ଆମର ଗାଁ ମାନେ ଭାଇ, ଦେଖ। କିଏ ବି ଗୁଟେ ବି ନିନ ସକାଳ ସକାଳ ଟାଇମରେ। ଆର୍ ଫାଇନାଲି ମୁଇଁ ପହଞ୍ଚି ଗଲି ଆମର ଘରକେ। ଦେଖୁଛ ତ, ଇଟା ଅଛି ଆମର ଘର। ଚାଲ ଯାଉଛେଁ, ବାସି ଉଷା ଖାଏମା। ଚାଲ ଦେଖଉଛେଁ ବାସି ଖାଏବାଟା। ଫାଇନାଲି ଦେଖିପାରୁଥିବେ, ବାସି ଆଲୁ ଶାଗ ଆରୁ ବାସି ଉଷା ଖେଇକରି ଫଟ ଫାଟ ଜିନି ବାସି ଗପ୍ ଗପ୍ ଖେଇଦେଲି ବାସି। ଆରୁ ମୁଇଁ ଯିବାର ଅଛି ଗୋଛା କୁଟି ହୋ। ବାସି ନି ଖେଲେ ତ ଭୋକ୍ କରବା ଭାଇ, ହେଥିର୍ ଲାଗି ବାସି ଗୁଟେ ଖୁରି ମାଙ୍ଗଲି। ଆଉ ଗୁଟେ ଖୁରି ବାସି ବୁସା ଖେଇଦେଲି ଆର୍ ପଲେଇ ଯାଉଛେଁ। ଦେଖିପାରୁଥିବେ ଗାଇସ୍, ରଫା ରଫି ଧରଲି ଆର୍ ମୁଇଁ ଯାଉଛେଁ ଗୋଛା କୁଟବାର୍ ଲାଗି। ଚାଲ ଦେଖଉଛେଁ ଗୋଛା କେନ୍ତା କୁଟମା ଭାଇ। ଆଜି 4-5 ଦିନ ପରେ ଆର୍ ଯାଉଛେଁ ଗୋଛା କୁଟି। ଚାଲ ଦେଖଉଛେଁ, ଭିଡିଓକେ ଲାଗି ରହନ୍ ଭାଇ। କି କେତେଟା ଲୋକ ଅଛତ୍, କି କେତେଟା ଯାଉଛତ୍, ଚାଲ ଦେଖଉଛେଁ। ରଫା ଧରିକିରି ଭାଇ, ଆଜି ଡଙ୍ଗର ତଲ ମାନେ କୁଟମା। ଚାଲ ଦେଖଉଛେଁ, ଇଆଡ଼କେ ଲୋକମାନେ ଆସୁଛତ୍ ଭାଇ, କେତେ କେତେ ଅଛତ୍। ଚାଲ ଦେଖଉଛେଁ। ଆମେ ଫାଇନାଲ ଦେଖୁଥିବେ, ଆମ ସ୍କୁଲ ପହଞ୍ଚି ଗଲୁ ଆମ। ଆର୍ ଫାଇନାଲି ଦେଖିପାରୁଥିବେ, ଲେବର ମାନେ ବାହାରି ପଡଲେ ଆମର ଭିଲେଜ ଲାଗି। ଫାଇନାଲି ପହଞ୍ଚି ଗଲୁ ଆମେ ଜଙ୍ଗଲ ଗୁଟେକେ, ଯେନ୍ଟା କି ଦେଖୁଛ ତ ଖତରନାକ ଅଛେ ଭାଇ। ଗୋଛା ମାନେ ଯେନ୍ ପାସେ ଅଛେ ଯେନି କହ, ଯେନ୍ ଡୁଙ୍ଗରି ତରା ତରା, ସରତ ତରା ତରା ନି କହ ରେ ଭାଇ। ଦେଖୁଛ ତ ସବୁ ଲୋକ୍ କେତନି କେତେ ଆମେ ଅଛୁଁ, 25 ଜଣ ଅଛୁଁ ଭାଇ। ଦେଖୁଛ ତ ଗୋଛା ଯେନ୍ ପାସେ କୁଟୁଛେ, ଦେଖୁଛ ତ ଗୋଛା ମାନେ ଦେଖୁଛ, କେନ୍ଦୁ ପତ୍ର ଯେନ୍ ପାସେ ଆର୍ ପଛେଟା 2 ମାସ କି 1 ମାସ ହେଲା ପରେ କେନ୍ଦୁ ପତ୍ର ଟୋଲମା ହୋ। ଦେଖୁଛ ତ ଯେନ୍ ପାସେ ଜଙ୍ଗଲ ଭିତରେ ଆମେ ଦେଖୁଛ ତ ବୁଲୁଛୁଁ ଆର୍ କୁଟି କୁଟି ବୁଲୁଛୁଁ ଯେନି କହ ରେ ଭାଇ। ମେହନତ ବହୁତ ଲାଗୁଛେ ଭାଇ। ଆର୍ ଖରା ଯେନ୍ ପାସେ କରୁଛେ ଯେନି କହ। ଆଡ଼କେ 10:30 ହେଇଛେ ଆର୍ ଟାଇମ୍ ବି ଦେଖୁଛ ତ ଯେନ୍ ପାସେ ହେଇଛେ ଯେନି କହ। ପୁରା ଖରା ମୁହେଁ ତେ ପଡୁଛେ ଦେଖୁଛ ତ। ଆଡ଼କେ ଝାଡ଼ ମୁଡ଼ ଅଛେ, ସବକେ ଘୁଚା ଘୁଚି କରି ଏକା କୁଟବାର ପଡସି ଦେଖୁଛ ତ। କେନ୍ଦୁ ଗୋଛା ମାନେ ନି କହ, ଯେତେ ତୋଡ଼େ ଅଛେ ଯେ ଭାଇ, ପୁରା ଝାପୁ ଝାପୁ ଏଇଟା। କେଟା ବନସି ବୋଲଛ କେଁ ହୋ? ଲାଷ୍ଟକେ ଦେଖବ, ଏଇଟା 2 ମାସ ପରେ ଏକା ଟୋଲମା ଏଟାକେ ଦେଖା ଯାଉଛେ। ଆର୍ ଜଙ୍ଗଲ ଏତେ ଛିନା ଛିନା ମୁଇଁ ଏକା ଦେଖୁଛ ତ ଖତରନାକ ଭାଇ। ଇଆଡ଼କେ ଗୁଟେ ଜଣ ବସିଛେ, ହାରି ଲାଗଲା କରି ଭାଇ। ଇଆଡ଼କେ ମୁଇଁ ବସିଛେ ଭାଇ, ଯେତେ ବହୁତ ଖରା କରୁଛେ ଭାଇ, ହାରି ଲାଗଲା, ଶୋଷ ବି କରୁଛେ ଇଆଡ଼କେ। ଯେନ୍ ପାସେ ଖରା କରୁଛେ ଯେ ମୁହେଁ ନି କହ ଭାଇ, ଗଦ ମୁଡ ଘେସରି ଗଲାନେ, ହେଲେ ଗତଲେ ଛନେ ବସି ପଡଲନ, ରେଷ୍ଟ ନଉଛ ହୋ, ଆର୍ କୁଟମା। ଯେନ୍ ପାସେ ଟୋଣ ମୋଡ଼ ଶୁଖି ଯାଉଛେ ଯେ ନି କହ ଭାଇ। ପେନ୍ ଆଜି ନେଇ ଆନି ରହ, ହେଥିର୍ ଲାଗି ଭିଡିଓକୁ ବହୁତ ମାତ୍ରାରେ ସେୟାର କର, ଲାଇକ୍, ସେୟାର, କମେଣ୍ଟ କର, ଆର୍ ପ୍ଲିଜ୍ ଭଲ୍ ଲାଗଲେ ସବସ୍କ୍ରାଇବ୍।